ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ ଆଉ ସମସ୍ତଙ୍କୁ ହ୍ୟାପି ଗଣେଶ ପୂଜା। ଇଟା ହଉଛି, ଆପଣମାନେ ଭାବୁଥିବେ ଯେ ଇଟା କାଣା କରାହଉଛି। ଇଟା ଗଣେଶ ପୂଜା ଲାଗି ତૈୟାରୀ କରାଯାଉଛି। ଦେଖୁନ୍ ତ, ଇଟା ଝୁଣ୍ଟି କାଟିକିରି ଇଟା କଲସ୍ ଲାଗି ଜଗ ଧାନ ଦଉଛେଁ ଇଟା ମୁଇଁ। ଏଇଟା ମୁଇଁ ନିଜେ ପୂଜା କରୁଛୁଁ, ଆମେ ଫ୍ୟାମିଲିଟା ବସିକିରି, ଆଉ ବାହ୍ମଣ ବୁହ୍ମଣ ନି ଡାକି ଏଥର। ତ କଲସ୍ର ତଲେ ଜଗଧାନ ଦେସନ୍, ତ ସେଥିଲାଗି ଜଗଧାନ ହିଁ ଦିଆଯାଉଛେ। ଏଇଟା ରଙ୍ଗୋଲି କଟା ହେଇଛେ, ତାର ଉପରେ ଜଗଧାନ ଦିଆଯାଉଛେ, ତାପରେ ଏଇଟା କଲସ୍ ବସାଯାଉଛେ। ଆଉ ମୁଇଁ ମାଟିର କଲସ୍ ନି ଆନି, ଯେହେତୁ ମୋର୍ ପାଖେ ପିତଲର କଲସ୍ ଅଛେ, ସେଥିଲାଗି ମୁଇଁ ମାଟିର କଲସ୍ ନି ଆନି କିମ୍ବା ମାଟିର ଦିଆ ନି ଆନି। ପଞ୍ଚରତ୍ନ ହେ, ଯେନ୍ଟା କି କଲସ୍ ଭିତରେ ଦିଆଯିସି ପାଞ୍ଚଟା ରତ୍ନକେ। ବାବାର ପୂଜା କରୁର। ଧୀରଜ ଦାଦାକେ ବି ସାଙ୍ଗେ ଆନି ପକାବ। ଧୀରଜ ଦାଦାକେ ବି ଆନି ପକାବ। ହଁ, ଆମେ ଫୋନ କାଟୁନୁ। ଆମେ ଫୋନ କାଟୁନୁ, ଇଆଡ଼େ କରୁନୁ। ନି କର, ନି କର, ପଛେ କର। ଆରେ। ବନ୍ଦ କରି ଦଉନ ର ଭାଇ। ହଁ, ପଙ୍ଖାଟା ଟିକେ ବନ୍ଦ କର, ଚલો ବନ୍ଦ କରିଦିଅ। ପଙ୍ଖାଟା ଟିକେ ବନ୍ଦ କରିଦେବ। ତାପରେ ଇଏଟା ଜଲାମା। ଦୀପ ଜଲାମା। ଦୀପ, ଧୁନା ସବୁ। ବାବା, ମୁଇଁ ଯିବି ଘରକେ। ରଙ୍ଗ ଜଲଦି ଆଇବ, ହେଁ? ଲୀନାକେ କହେଲି ବୋଲେ ଆମେ ମର୍ମା, ମୁଇଁ ପଛେ ଯିମି ବୋଲେ ହଁ କହେଲା। ଠିକ୍ ଅଛି। ଥାଲି ଦିଅ। ନା, ସେଟା ଅଛି, ସେ ନଡ଼ିଆ ଭୋଗ, ଧୁନା। ଏଟା ଆମର୍ ଘରେ ଯେନ୍ ଗଣେଶ ମହାପ୍ରଭୁ ପୂଜା ପାଏସନ୍, ସେ ଗଣେଶ ମହାପ୍ରଭୁ ହାତ୍। ତ ଟିକେ ତାଙ୍କେ ଗଧଉଛୁ ଆମେ, ଦେଖୁନ୍, ସ୍ନାନ କରୁଛୁ। ପହେଲା ଗଙ୍ଗା ଜଲ୍‌ଥି, ଗଙ୍ଗା ଜଲ୍ ଦେଇକିରି ଗଧାନୁ, ତାପରେ ଗୁରସ୍‌ରେ ଗଧାମୁ, ତାପରେ ଦହିରେ, ତାପରେ ମହୁରେ କରିକିରି ଗଧାମୁ, ତାପରେ ଯାଇକିରି ସ୍ଥାପନା କରମୁ। ମା ଗୋ, ମୁଇଁ ମୁଡ଼ିଆ ମାରଲି ବେଲେ ଭଗବାନ ମତେ ଫୁଲ୍ ପକାଲେ। କେନେ ପୂଜା କର? ଅଙ୍କୁଶ ବନେଇଛେ ନା ମୂର୍ତ୍ତି। ଠିଆ ହବ। ଫୁଲ୍‌ରେ ପୁରା ସଜେଇ ଦେ। ମା ଗୋ, ମାନେ ଡାଡି ଗୋ। ସିଧା ସିଧା କର। ଏନ୍ତା ନାଇଁ, ତେଢ଼ା କର। ଘରେ ତ ଘଣ୍ଟ ବାଜୁଥାଏ ଯେ ଘରେ ଘର କରୁଛନ୍ କେନ୍ ଜଣେ ନା କି? ନିନା ମନକେ ଫୋନ୍ କରିଥିଲେ କି ମା? ମାନେ ନିନା ମନ ଫୋନ୍ କରିଥିଲେ କି? ମୋର୍ ମା ସାଙ୍ଗେ ତ ପଛେ ଯିମୁ। ଏତ୍କି ଟିକେ ଦେ, ମାର୍। ଏନେ ତାଙ୍କ ମାଇଁ। ଯା ଡୁଗୁକେ ମାଙ୍ଗବ ଯା ନା। ମହାପ୍ରଭୁକେ ନେଇ ଯାଅ। ଆଉ କାଁ କାଁ ସବୁ ଭଲ ଅଛି? ଆଉ ଦେ ଲଡୁ। ଏଟା ଆଣିବୁ। ଏକାଥରେ ତ ଭୋଗ ଦେବ ବୋଲେ ସବୁ ଦେବ। ଆରତି ଶୁରୁ କରମା। ଘରେ ବି ତ ନିହା। 100 ଦେମା, 100 ଦେମା। 100ଟା କାହିଁ? ଦେ, ଦେ। ଏନେ ମ୍ୟୁଜିକ୍ ଦିଆ ହେଇଛେ, ଛୁଆମାନେ ମ୍ୟୁଜିକ୍ ଲଗେଇଛନ୍ ଭଜନ, ତ ସେଥିର୍ଲାଗି ବୋଲିକିରି ମୁଇଁ ଭଏସ୍ ଓଭର୍ ଦେଇ ଦଉଛେଁ। ଆଉ ଏଇଟା ଆଳତି ଚାଲିଛେ, ଦେଖୁନ୍ ସମସ୍ତେ ଆଳତି କରୁଛୁଁ ପୁରା ପରିବାରଟା ମିଶିକିରି। ଆଉ ଏଇଟା ଆମେ ଫାର୍ଷ୍ଟ ଟାଇମ୍ ଗଣେଶ ବସେଇଛୁଁ, ଏତାର୍ ଆଘନୁ କେଭେ ବି ଗଣେଶ ନି ବସେଇଥିନୁ। ଆଉ ଇ ଆଇଡ଼ିଆଟା ଆମର୍ ନା ଆର ବର୍ଷ ଯେତେବେଳେ ଗଣେଶ ପୂଜା ସରଲା, ତାପରେ ଗୁଟେ ମୁଇଁ ଆମେରିକାର ବ୍ଲଗ୍ଟେ ଦେଖୁଥିଲି, ତ ସେଥି ସେମାନେ ଗଣେଶ ବସେଇଥିଲେ ଆଉ ମତେ ଏତେ ବଢ଼ିଆ ଲାଗିଥିଲା ସେ ବ୍ଲଗ୍ଟା। ଆଉ ମୁଇଁ ସେଇ ଦିନ ହିଁ ଡିସାଇଡ଼୍ କରିଥିଲି ଆଉ ହଜବେଣ୍ଡକେ କହିଥିଲି ଯେ ଆର ବର୍ଷ ଆମେ ବି ବସାମା। ଏଇଥର ତ ବସେଇ ନି ପାରଲା, ଆର ଥର ବସାମା ନିଶ୍ଚିତ ଭାବରେ କହିଥିଲି। ଆଉ ସେ ଗୁଟେ ବରଷ ହେଇଗଲା ଆମେ ମାଇଣ୍ଡ ମେକଅପ୍ କରିଥିନୁ ଯେ ଏଇ ବର୍ଷ ଯେନ୍ତା ହେଲେ ବି ବସାମୁ କହିକିରି। ଆଉ ଏଇଟା ବସେଇଛୁ। ଆଉ ଘରେ ଗଣେଶ ମହାପ୍ରଭୁ ବସାବାର୍ କଥା, କାଏଁଯେ ବୋଇଲେ ସେ ବିଘ୍ନ ନାଶକ, ଘରେ ଯେତ୍କି ବି ଅସୁବିଧା ହେଲେ ସବୁ ସେ ଦୂର୍ କରସନ୍। ତ ତାଙ୍କେ ଘରକେ ବର୍ଷକ ଥରେ ଆନବାର୍ କଥା। ଏଇଟା ତାଙ୍କର ପହେଲା ପୂଜା ହେସି। ପହେଲା ତାଙ୍କେ ପୂଜା କରାଗଲେ ତାପରେ ଅଲଗା ଦେବାଦେବୀକେ ପୂଜା କରାଯିସି। ତ ସେଥିର୍ଲାଗି ବୋଲିକିରି ଗଣେଶ ମହାପ୍ରଭୁକେ ଅଗାଡ଼ି ପୂଜା କରୁଛୁ। ତ ହେଥିର୍ଲାଗି ଘରକେ ଆମେ ଗଣେଶ ଆନିଛୁ, ଦେଖୁନ୍। ଆମେ ଯେତ୍କି ଜାନିଛୁ ସେ ଅନୁସାରେ ପୂଜା କରୁଛୁଁ। ତ ପ୍ଲିଜ୍ ଏଥିରେ କେହି ଗଲତ୍ କମେଣ୍ଟ ନି କରବେ ଯେ ତମେ ଇଟା ନି କରିକି ସେଟା କରଲ କହିକିରି। ଆଉ ଯେନ୍ତା ଯିଏ ଜାନସନ୍ ସେନ୍ତା ହିଁ ପୂଜା କରସନ୍। ପୂଜାଟା ମାନେ କାହାରି ଦେଖା ସୁଖା ନି ହୁଏ, ମନରୁ ହେସି। ତ ସେଥିର୍ଲାଗି ଯେନ୍ତା ଜାନମା ଆମେ ସେନ୍ତା ହିଁ ପୂଜା କର୍ମା। ଆଉ ଏନେ ନନା ଆଏସନ୍ କିନି ଆମର୍ ଘରକେ ଯେନ୍ ବିଶ୍ୱକର୍ମା ପୂଜା କରି କିମ୍ବା ଯେନ୍ସି ପୂଜା କରିକେ, ତ ଯେ ସେ ଯେନ୍ତା ପହେଲା କଲସ୍ ପୂଜା କରସନ୍, ତାପରେ କଲସ୍କେ ଭୋଗ ଦେଇ ସାରସନ୍, ତାପରେ ମୂର୍ତ୍ତି ଇଏ କରସନ୍, ସେ ଅନୁସାରେ ମୁଇଁ କରିଛେଁ ପୂଜା। ତାଙ୍କରନୁ ଯେନ୍ତା ଜାନିଛେଁ ମୁଇଁ ସେ ଅନୁସାରେ ପୂଜା କରୁଛେଁ। ତ ଏଇନେ ଦେଖୁନ୍, ଆଲତି ସରଲା ପରେ ଆଲତିକେ ବି ଏନ୍ତା ପାଏନ୍ ଛଡ଼ା ଯିସି। ତାପରେ ଭଗବାନକେ ଦେଖେଇ ସାରଲା ବାଦ ଏଇଟାକେ ଆଲତିକେ ପାଏନ୍ ଛଡ଼ା ଯିସି, ତାପରେ ଯାଇକିରି ସମସ୍ତେ ମାଖସନ୍ ଆଲତି। ତାପରେ ଆମେ ପୁଷ୍ପାଞ୍ଜଳି ଦେମୁ। ଜୟ ଗଣେଶ, ଜୟ ଗଣେଶ ଦେବା, ମାତା ଜାକି ପାର୍ବତୀ, ପିତା ମହାଦେବା। ଜୟ ଗଣେଶ, ଜୟ ଗଣେଶ, ଜୟ ଗଣେଶ ଦେବା, ମାତା ଜାକି ପାର୍ବତୀ, ପିତା ମହାଦେବା। फूल चढ़े, हार चढ़े और चढ़े मेवा, लड्डुअन को भोग लगे, संत करे सेवा। जय गणेश, जय गणेश, जय गणेश देवा, माता जाकी पार्वती, पिता महादेवा। अंधन को आँख दे तू, कोढ़न को काया, बांझन को पुत्र दे तू, निर्धन को माया। अंधन को आँख दे तू, कोढ़ियन को काया, बांझन को पुत्र दे तू, निर्धन को माया। फूल चढ़े, हार चढ़े और चढ़े मेवा, लड्डुअन को भोग लगे, संत करे सेवा। लड्डुअन को भोग लगे, संत करे सेवा। ମୁଇଁ ଦେବି। ପୁଷ୍ପାଞ୍ଜଳି, ପୁଷ୍ପାଞ୍ଜଳି। ଚલો, ଦର୍ଶନ କର। ହଁ, ଦେଇନା ଦେଇଛେ, ମହାପ୍ରଭୁଙ୍କ ଉପରେ ଚଢ଼େଇଛେ। ହାୟ ରେ ଫୁଟା ଶୁଣୁ। ସାଫ କରୁଥିଲେ ତ ପୁରା ଫୁଟା। ପାଣିଟା ସବୁ ତଲେ ପଡ଼ିଗଲା। କୁହା ଅଛି ନଡ଼ିଆ। ଭଲ ଅଛି, ସୁପ୍ ଅଛି। ଭଲ। ନଡ଼ିଆ କୁହା ତ ବାହାରିଲା ଆଉ। ପାଏନ୍ ମୁଇଁ ଜାନି ପାରି, ପାଏନ୍ଟା ପର୍ରା ଦିଶୁଥିଲା। ହଁ, ଠିକ୍ ଅଛି। ହ୍ୟାଲୋ ଫ୍ରେଣ୍ଡ, ବଡ଼ମାନଙ୍କୁ ନମସ୍କାର, ଛୋଟମାନଙ୍କୁ ବହୁତ ସାରା ଭଲ ପାଇବା। ଆଉ ମୁଇଁ ପୁନମ ଆପଣମାନକେ ସ୍ୱାଗତ କରୁଛେଁ ପୁନମ ସୁନ୍ଦରଗଡ଼ି ବ୍ଲଗ୍‌ର ଗୁଟେ ନୂଆ ଆଉ ଫ୍ରେଶ୍ ଏପିସୋଡ୍‌କେ। ତ ଫ୍ରେଣ୍ଡସ୍, ଆଏଜ୍ ହଉଛେ ଶୁକ୍ରବାର ଦିନ, ଆଉ ସମସ୍ତେ ଜାନିଛନ୍ ଆଏଜ୍ ଗଣେଶ ପୂଜା ହେ। ତ ସମସ୍ତଙ୍କୁ ମୋର ଆଉ ମୋର ପୁରା ପରିବାର ତରଫରୁ ହ୍ୟାପି ଗଣେଶ ପୂଜା। ତ ଦେଖୁନ୍, ଏଇଟା ମୁଇଁ ଗଣେଶ ବସେଇଛୁଁ, ଏଖେନ୍ ଜଷ୍ଟ ଏଇଟା ପୂଜା ପାଠ ସରଲା, ଆଉ ତାପରେ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହେଲି। କାଏଁଯେ ବୋଇଲେ ବହୁତ ଭିଡ଼ ଭଡ଼କା ଥିସି ଘରେ। ପୂଜା ପାଠ କଲେ ସବୁ କାମ ସାରିକରି କଥା ହେବାରଟା ପସିବୁଲ୍ ନୁହେଁ। ତ କାମ ସରଲା ପରେ ଯାଇକରି ମୁଇଁ ଏଇଟା ଆପଣମାନଙ୍କ ସାଙ୍ଗେ କଥା ହଉଛେଁ। ଏଇଟା ପୂଜା ସରିଛେ ଆଉ ଆମର ଖାନା ପିନା ନିହା ହୁଏ। ତ ଦେଖୁନ୍, ଘରେ ଗଣେଶ ବସେଇଛୁଁ ଆମେ। ଆପଣମାନେ କିଏ କିଏ ଘରେ ଗଣେଶ ବସେଇଛନ୍ ଯେ କହେବେ। ନିଜର ହିସାବରେ କରିଛେଁ ମୁଇଁ, ବାମନ ନି ଡାକି ନିଜର ହିସାବରେ କରିଛେଁ। ତ ଯଦି କେନେ ଯଦି ଭୁଲ ଭଟକା ଥିବା ହେଲେ ଦେଖବେ ହେଲେ ମତେ କହେବେ। ଆଉ ମୁଇଁ ଯେନ୍ତା ଜାନସି ମୁଇଁ ସେନ୍ତା ହିଁ କରଲି। ମନ୍ ପବିତ୍ର ତ ଗାଡ଼ିଆ ଗଙ୍ଗା କହେସନ୍, ତ ସେନ୍ତା ନିଜେ ଯଦି ଭଲ୍ ମନରେ କର୍ମା ହେଲେ ସବୁଟା ଭଲ୍ ବି ହେସି। ତ ଆଜିର ଭିଡ଼ିଓଟା ଇନେ ହିଁ ରଖବି। ଆଉ ଯଦି ଆପଣମାନକେ ମୋର୍ ଭିଡ଼ିଓଟା ଭଲ୍ ଲାଗିଛେ ହେଲେ ଭିଡ଼ିଓକେ ଲାଇକ୍ କରବେ, କମେଣ୍ଟ କରିକରି ବତାବେ ଯେ ଆପଣମାନକେ ମୋର୍ ଭିଡ଼ିଓ କେନ୍ତା ଲାଗଲା। ଆଉ ମୋର୍ ଚ୍ୟାନେଲ୍‌ରେ ଯଦି ଆପଣମାନେ ନୂଆ ଅଛନ୍ କିମ୍ବା ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନିହା କରତ ହେଲେ ଚ୍ୟାନେଲ୍‌କେ ଯାଇକରି ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍‌କେ ବି ଦାବି ଦେବେ, ଯେନ୍ତି ଦ୍ୱାରା କି ମୁଇଁ ଯେନ୍ ବି ଭିଡ଼ିଓ ଛାଡ଼ବି ଆପଣମାନଙ୍କର ପାଖକେ ପହଞ୍ଚି ଯିବା। ତ ରହୁଛେ, ଦେଖା ହେବି ଗୁଟେ ଅଲଗା ଏପିସୋଡ୍‌ରେ। ବାଏ ବାଏ।